ଲୋଅର ସୁକତେଲ ଡ୍ୟାମ୍ ଯିମୁ ଆରୁ ଭିଡିଓ ନି ବନାମୁ, ହେଟା ତ ହେଇ ନି ପାରେ ଫ୍ରେଣ୍ଡସ୍ ମାନେ। ପହେଲା ତ ଆମର୍ ଗାଡ଼ିନ ପେଟ୍ରୋଲ 2 ଲିଟର ପକେଇ ଦେସୁଁ, ତାପରେ ଆମେ ବାହାରି ପଡ଼ସୁଁ ଲୋଅର ସୁକତେଲ ଡ୍ୟାମ୍ କେ। ଦେଖୁଥିବ, ଏଇଟା ପହେଲା ତ ଧୁବଲପଡ଼ା ବାଟେ ପଡ଼ସି। ତାପରେ ଦେଖୁଥିବ, ଏଇଟା ଡଙ୍ଗର ମାନେ ବହୁତ ସୁନ୍ଦର ଦିଶୁଛେ। ଆମର୍ ପାଟଣାଗଡ଼ରୁ 33 କିଲୋମିଟର ଅଛି। ଯେନ୍ତା ମୁଇଁ ପହଞ୍ଚି ଯାଏସିଁ, ଚଣା ଲେମ୍ବୁ ଟିକେ ଖାଇବାର୍ ମନ୍ ଲାଗ୍ସି, ତ ମୁଇଁ ଖାଇଦେସିଁ ଚଣା ଲେମ୍ବୁ ଟିକେ। ଦେଖୁଥିବ, 20 ଟଙ୍କାକେ ଗୁଟେ ପ୍ଲେଟ୍ ନେସି। ତ ତାପରେ ଉପରକେ ମୁଇଁ ପହଞ୍ଚି ଯାଏସିଁ ଡ୍ୟାମ୍ର। ତମକେ ଟିକେ ଦେଖେଇଦେମି ଡ୍ୟାମ୍ର ନଜାରା ଟିକେ। ଚାଲ, ମୁଇଁ ଦେଖେଇଦେମି ତମକେ। ଫ୍ରେଣ୍ଡସ୍ ମାନେ, ମତେ ତ ଇନକେ ଆସିକରି ବହୁତ ବଢ଼ିଆ ଲାଗଲା। ଆର୍ ଇ ଭିଡିଓକେ ତମକେ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ ଆରୁ ଫଲୋ ଟେ କରିଦେବ।